ମୁଇଁ ଆଜି ଭିଡିଓଟେ ସକାଲୁ ସକାଲୁ ବନେଇଦେଲି, କାଏଁ ହେଲେ କି ଦେଖିଲି ଯେ ମତେ ଦେଖିକରି ଦୁଇ ଚାରିଟା ଛୁଆମାନେ ବି ଆସିକରି ଇନ ଦୌଡ଼ା ଦୌଡ଼ି ଏକ୍ସରସାଇଜ କରୁଛନ୍। ଆଉ ଇଟା ଦେଖିକରି ମତେ ଭଲ୍ ଲାଗଲା। ଆଉ ଇଟା ତ ମୁଇଁ ଏକ୍ସରସାଇଜ କରୁଛେଁ ସକାଲୁ ସକାଲୁ। ଟିକେ ଚର୍ବି ଟିକେ ବଢ଼ିଗଲାନ ବୋଲେ କମେଇଦେମା ବୋଲି ଭାବୁଛେଁ। ଆଉ ସୂର୍ଯ୍ୟ ନମସ୍କାର କରିଦଉଛେଁ। ଇନୁ ସିଆଡ଼େ ଲୋକମାନେ ଯାଉଛନ୍, ଦେଖୁଛନ୍ ମତେ ଇ କାଁ କରୁଛେ ବୋଲି। ତାରପରେ ମୁଇଁ ଟିକେ ଭାବଲି ଅଣ୍ଟା ଟିକେ ଛାଟ୍ କରି କରି ଗୋଡ଼ ହାତ ଟିକେ ଫ୍ରି କରିନେମା। ଆଉ ମୁଇଁ ଟିକେ ଜଲ୍ଦି ଜଲ୍ଦି ବଢ଼େଇ ଦେଇଛେଁ ଭିଡିଓଟା। ଦେଖବେ, ଆପଣମାନେ ବି କରବେ, ସମସ୍ତେ କର, ଇ ଜିନିଷଟା ଭଲ୍ ଲାଗ୍ବା। ଆଉ ଏଇଟା ତ ଖାଇ ଖୁଆ କରି ପେଟଟା ଯେନ୍ ବଢ଼ି ଯାଇଛେ, ଟିକେ ଟିକେ କେନ୍ତା କରି କମେଇଦେମା ବୋଲି ଭାବୁଛେଁ। କମବା କି ନାଇଁ ଯେ କି ଜାନେ, ଲେକିନ୍ 15-20 ଦିନ ହେଲା କରୁଛେଁ, ଭଲ୍ ଲାଗୁଛେ। ଆଉ ସମସ୍ତେ କର ଏଇ ଜିନିଷଟା, ସକାଲୁ ଉଠ, ଦୌଡ଼ା ଦୌଡ଼ି କର। ଆଉ ଯାହା ତ ହଉଛେ ଦେଖମା, ଆଉ ଆଉ ଟିକେ ଦୌଡ଼ା ଦୌଡ଼ି କରିଦେମା ଯେ ଝାଲ୍ ଟିକେ ବାହାରି ଯିବା। ଝାଲ୍ ବାହାରି ଗଲେ ଟିକେ ଭଲ୍ ଲାଗ୍ବା, ଫ୍ରେଶ ଲାଗ୍ବା। ଆଉ ଏଇଟା ପୁରା ସକାଲୁ, ପୁରା ଆଗରୁ କରିଥିଲି। ଆଉ ଭଲ୍ ତ ଲାଗୁଛେ, 4-5 ଦିନ ହେଲା ଦେଖିଲିନ, ଏ ଛୁଆମାନେ ବି ଯେନ୍ ଆଇଥିଲେ ଆସୁଛନ୍। ଆଉ ଏଇଟା ଟିକେ ଏକ୍ସରସାଇଜ ଆଉ ଥରେ କରିନେମା, କାଏଁ ହେଲେ କି ଦେଖ, ଇ ଏକ୍ସରସାଇଜ ମାନେ କଲେ ବଡିଟା, ଦେହଟା କେନ୍ତା ରହୁଛେ, କେନ୍ତା ବାହାରୁଛେ ଯେ। ଆଉ ଇ ଏକ୍ସରସାଇଜ ମାନେ କରବ, ଦେହ ଠିକ୍ ରହେବା, ଆଉ ଶରୀରକେ ଦେଖ ପୁରା ବଢ଼ିଆ ଦେଖାଯିବା। ବାଟେ ଚାଲିଗଲେ ବି ଲୋକମାନେ ଦେଖୁଥିବେ ଯେ ହଁ, ବହୁତ ବଢ଼ିଆ ଫିଟ୍ ଅଛେ ବୋଲି। ଆଉ ଏଇଟା ଇ ଭିଡିଓଟା ଦେଖିକରି ଲାଇକ୍, ସେୟାର ଆଉ କମେଣ୍ଟ କର କେନ୍ତା ଲାଗଲା ଯେ। ଆଉ ତୁମେ ମାନେ ବି ହଉଛେ ବେଲେ କର।